ହେ ଗାଇସ୍, ଗୋଟେ ନୂଆ ଭ୍ଲଗ୍ ଥି ସ୍ୱାଗତ। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ବି ବହୁତ ବଢ଼ିଆ ଅଛୁଁ। ଆଉ ଟାଇମ୍ ହଉଛେ 6:30 ହେଲାନ। ଆଉ ବାବୁ ଲାଗି ନାସ୍ତା ବନଉଛେଁ, ସ୍କୁଲ ଯିବା ତ। ଆଉ ଆମେ ଖେତ୍କେ ଯିମୁ। ତ ଗାଇସ୍, ଖେତ୍ ଆମ୍ମା ଏଟା ଭିଡ଼ିଓ ଅପଲୋଡ଼ିଂ କରିଦେଇଛନ୍, ତ ଭିଡ଼ିଓ ଅପଲୋଡ଼ିଂ ନି ହେଲା, ତ ମୁଇଁ ଘରକେ ଆସିଛେଁ ଅପଲୋଡ଼ କରବାର୍ ଲାଗି। ତ ଚାଲୁନ୍, ଅପଲୋଡ଼ କରସି, ଆର୍ ହେତ୍କେ ଫେର୍ ମିଲମା। ଆମର୍ ଆଟର୍ କାନ୍ଦୁଲକେ ହଲ୍ ବୁଲ୍ ଖେଇଦେଲା, ଆଉ ଆମେ ହଲ୍ ନେଇ ଛାଣ, ଫୁସପୁନି ସରଲେ ଛାଣବେ ବୋଲି ଭାବନୁ, ଆଉ ଦେଖି ଦୁଖା ବି ବିଲକୁଲ ନେଇ ଗଲୁନ। ତ ଆରେ ଦିନେ ଗନୁ ତ ସବୁ ହଲ୍ ଖେଇ ଦେଇଥିଲାନ, ଆଉ ହେନେ ଥିଲେ ପାଖର୍ ପଡ଼ା ଲୋକ୍, ଜୁର୍ଲା ଜୁର୍ଲା ସେଙ୍ଗା ମାନକେ ଭଙ୍ଗେଇ ଆନଲେ। ନ ଦୁଇ ଭାଇ କାଠ ଫଟଉଛନ୍, ବାବୁ ତ କେବେ ବି ନି ଫଟାବାର୍, ହେଲେ ଟଙ୍ଗିଆଟେ ଛୋଟ୍ଟା ଥିଲା ତ ସେଟା ମୁଇଁ ଆର୍ କରି ଦେଖସି ବୋଲି। ତମେ ହେ କାଠ ମାନେ ଦୁହାରିବ ହେଁ। ବାଦଲିଆ କରୁଛେ ତ ତାର୍ ବେଦଦା କାନ୍ଦୁଲକେ ଶୁଖେଇଥିନୁ, ସେଟାକେ ଗଦେଇ ଦଉଁ ଆଉ ଜରି ଜୁରା ଢାବି ହେବା ଗଦେଇ ଦେଲେ ବଏଲେ। ଆମର୍ ଆଡ଼େ ସକାଲନୁ ବାଦଲ ବାଦଲ କରିଛେ ଆଉ ବର୍ଷା ହେବା କି କେନ୍ତା ଯେ ଏଇଛନ୍ ଅଢ଼ୁ ବେଲିଆ ଟାଇମ୍ ହେଲାନ ଆଉ ଗୁଡୁପ୍ କରିଛେ ହେନ୍ତା। ଆଉ ଆମେ ସବୁ କାନ୍ଦୁଲକେ ଆମର୍ଟା ଏନ ଶୁଖେଇ ଦେଇଥିନୁ, ଆଉ ଯଦି ବର୍ଷା ହେବା ବଏଲେ ଢାକି ଦେମୁ ଜରି ଗୁଟେ ବୋଲିକରି ସବୁ କାନ୍ଦୁଲକେ ଗଦେଇ ଦେଇଛୁଁ ହେନ। ଆଉ ଯେନ୍ଟା ଅଧା ଥିଲା ନେକେ ସେଟା ଫେର୍ ଆନବାର୍ ଲାଗି ଯାଇଥିନୁ ଆଏଜ୍। ତ ଆମର୍ ଗାଁ ଆଉ ଆମର୍ ପାଖର୍ ଗାଁର ସିମନା ଥି ଅଛେ ସେ ଆଁଟ୍ଟା, ତ ସେ ଗାଁ ଲୋକ୍ ଛାଣିଦେଲେ। ତ କାଲିରକା ଆସିକରି ଏନ୍ତା ପୁରା ଚାପିଗଲା ସବୁ। କେତେ ଦୁଇ ଚାର୍ ଭୁଜା ହେଇଥିତା ଆମର୍ କାନ୍ଦୁଲ୍, ହେତ୍କି କାନ୍ଦୁଲ୍କେ ସବୁ ଖେଇଦେଲା ହଲ୍। ଆଉ ବାକି ଥିଲାଟା ହଲ୍ ହେଆଡୁ ଚାପି ଆସିକରି ହେନ୍ତା ଖେଇ ଦଉଥିଲା। ତ ସେ ପାଖର୍ ପଡ଼ା ଲୋକ୍ କିନି ଇ ଘରେ ଛାଣିଦେଲେ ନା ଯେ ହଲ୍ ଆସିକରି ଖେଇ ଦଉଛେ ବଏଲେ, ଆଉ ସେ ପଡ଼ା ଲୋକ୍ ହେନ୍ତା ବାଛି ବାଛି କରି ତୁଲି ନି ଗଲେ। ଆଉ ଆମେ କାଲିକା କାମ୍ ହେଲା ତ ନେଇ ଯି ପାରଲୁନ, ତ ଆଏଜ୍ ଯି ପାରଲୁ, ତ ଆଏଜ୍ ଯୋଉ ଯାହା ବାକି ଥିଲାଟା ଆଏଜ୍ ଆନମୁ ବୋଲିକରି ଯାଇଥିନୁ ଯେ ଗୁଠେ ବି ନିନ, ଆଁଟ୍ ପୁରା ଖାଲି ହେଇଯାଇଛେ। କାଁ କରବ? ଗୁଟେ ବାକି ଥିଲା ଯେ ସେଟାକେ ତାର୍ ଦଦା ବଏଲେ, ଇଟା ବି ନଉନା ଗୋ, ହଲ୍କେ ଦେଇଦେମୁ ବଏଲେ, ଆଉ ସେଟାକେ କାଟି କୁଟା ଆନନୁ। ଆଉ ପୁରା ମୋର୍ ଶାଶୁ ମତେ ଖୁବ୍ ପସ୍ତେ ଲାଗିଯାଉଛେ, ହେତ୍କି ଗୁରା ମା, ହେତ୍କି ଗୁରା ମା କରୁଥିଲେ। ତ ନି ସାରଲେ ନା, ଆଉ ନି ସାରଲା ପରେ ଆରୁ ପସ୍ତାଲେ ହେଲେ କାଁ କରବ କହ? ଆଉ ବାଦଲିଆ କରିଛେ ଯେ ନା ଖୁବ୍ ଥଣ୍ଡା ଲାଗୁଛେ, ପୁରା ହାୱା ପିଟି ଦଉଛେ ଯେ। ଆଉ ଥଣ୍ଡା ବୋଲେ ଗାଁ ଥି ହେତେ ଥଣ୍ଡା ନାଇଁ ବି ଲାଗୁଥିବା କହ ତ, ଇନ ପାଏନ୍ ପୁରିଛେ କିନି, ହେଥିର୍ ଲାଗି ଇନୁ ହାୱା ପିଟୁଛେ ଇଆଡ଼କେ, ତ ହେଥିର୍ ଲାଗି ଥଣ୍ଡା ଲାଗୁଛେ ଜହ କରି। ଭାତ୍ ରାନ୍ଧ୍ନିନ ଆଉ ସାରୁ କନ୍ଦା ସିଝେଇ ଦେଇଛେଁ, ଆଉ ପାତଲଘଣ୍ଟା ଘୁଟି ବି କାଟ୍ନିନ, ମସଲା ବାଟି ସାରିଛେଁ। ଆମର୍ ଛୁଆ ଇନ ଶୁଇଛେ, ଆଉ ଦୁଇଟା ଛୁଆ ପୁରା ନି କହ। ତାକର୍ ନାଟକବାଜି କହନି, କେତେ ନାଟକବାଜି କରୁଛନ୍ ଯେ। ସେତିକେ ଗଧେଇ ଦେଇଛୁଁ ଯେ ସେତିକେ ନେଇ ଚଘ ବୋଲେ ସେତିକେ ସେମାନେ ଆର୍ କାଣା କଥା ଶୁନୁଛନ୍ ଯେ। ଇ ଡୁଲି ତିନା ଚନା ବୁନିଛୁଁ, ଚନା ବୁନିଛୁଁ ତ ସେଥିନେ ଗଦା ହେଇଛେ ପିଆଜ ଯେ ସିଆଡ଼େ ଆର୍ ଡେଗି ଡେଗି କରି ହିଆଡ଼େ ପଲେଇ ଯାଉଛେ ଯେ ସେ ଉପରକେ ଚଘି କରି ନେଇ ଡେଗରେ ଛୁଆମାନେ, ଫେର୍ ଢସ୍କି ଯାଉଛେ। ସେ ଗେଲ୍ ଦେବେ ବୋଇଲେ କିନି ଛୁଆମାନେ ବିଲକୁଲ ବି ମାନବାର୍ ନି କିଛି ନି। ସେ ପୁଆଲ ଗଦାକେ ଯିକରି ଫେର୍ ଡେଗୁଛନ୍, ନାଚୁଛନ୍। ଫେର୍ ଜଣେ କହିଥିଲେ, ଭିଡ଼ିଓ ଏଡ଼ିଟ୍ ତମେ କରସ କି କେନ୍ତା ବୋଲିକରି, ତ ଭିଡ଼ିଓ ମୁଇଁ ବନାସି ଆଉ ଭିଡ଼ିଓ ଏଡ଼ିଟ୍ ବି ମୁଇଁ କରସି। ଆଉ ନିଜେ ଭିଡ଼ିଓ ବନେଇ କରି ନିଜରଟା ନିଜେ ହିଁ ଏଡ଼ିଟ୍ କରବାଟା ହିଁ ଭଲ୍ ଲାଗ୍ସି। ଆଉ କାହାକେ ଏଡ଼ିଟ୍ କରାବାକେ ଟିକେ ମତେ ପସନ୍ଦ ନି ଲାଗେ। କେନ୍ତିକି ଯାଉଛ ରେ? କେନ୍ତିକି ଯାଉଛ? ନେଇ ବେଟା, ସବୁଦିନ କି ବୋର ଖେଇନି ଯାହା। ପଡ଼ିଛେ ତ ବେଟି ଆନବୁ ନା। ତ ଏବେ ମୋର୍ କନ୍ଦା ସିଝି ଗଲା, ତ ହିଟାସି ବୋଲଥିନି, ଆଉ ଇଟା ହିଟଉଥିନି, ଆଉ ଧାନ୍ ଦୁଇ ପକେଟ୍ ବତର୍ କରିଛେଁ, ତ ସେଟା ଟ୍ରାକ୍ଟର ଆସିଛେ, ପଛେ ତୁନ୍ ତୁନା ରାନ୍ଧମି ନା ଯାଏସି। ଗାଡ଼ି ନେଇ ଇନ ତାର୍ ଦାଦା ଆର୍ ମୁଇଁ କରି ଧାନ୍ କୁଟୁଥିନୁ, ଆଉ ମୁଇଁ ଭରି ଦେଲେ ସେମାନେ ହେନେ ଡାଲି ଡାଲି ଦଉଥିଲେ, ଆଉ କେନ୍ ଲଗେ ଚହୁଲ୍ ପଡ଼ବା ସେଟା ଆମେ ଅନୁମାନ ନି କରବାର୍ ନା। ଆଉ ମଜା ହେଇଗଲା କହନି, ହସି ପକଉଥିଲେ ସେ ଟ୍ରାକ୍ଟର ବାଲା ମାନେ। ଆଉ ଇନ ଧାନ୍ ଧୁନା କୁଟାନୁ ଆଉ ତୁନ୍ ରାନ୍ଧଟା ଛାଡ଼ି ଦେଇକରି ପଲେଇଥିନି, ତ ଆସ୍ଲା କର୍ ତୁନ୍ ରାନ୍ଧୁଛେଁ। ଆଉ ଆଜିର୍ ଭ୍ଲଗ୍ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।